ଇଟା ଅଧା ଦୂର ପଲେଇଲି ନ, ଦେଖିପାରୁଥିବେ, ପୁରା ଜଙ୍ଗଲ, ଅଲଗା ରାସ୍ତା ଗୁଟେ ଆଡ଼େ ଆସିଛୁଁ, ଯେନ୍ଟା କି ଇହାଦେ ଅଲଗା ରାସ୍ତା ଆଡ଼େ ଆସିଛୁଁ। ଆର୍ ମୌସମ ବି କେନ୍ତା ଅଛେ, ଚାଲୁନ୍ ଦେଖଉଛେଁ କେନ୍ତା ମୌସମ ଅଛେ ଯେ। ମୌସମ ବି ମସ୍ତ ଅଛେ ବେଲେ। ତ hey guys, welcome back to our new vlog. ଆଜିର ବ୍ଲଗ୍‌ରେ ଦେଖିପାରୁଥିବେ, ଆମେ ଇଟା ବାହାରି ଯାଇଛେଁ ଘଣ୍ଟେଶ୍ୱରୀ ଟେମ୍ପଲ୍ ଲାଗି। କାଁ କରିକି ଆଜକା ଆମର ଜନ୍ମଦିନ ହେ, ବୋଇଲେ ଗୁଟେ ସାଙ୍ଗକେ ବରଗଡ଼କେ ଆନି ଆଇଲି, ଆଉ ସେଟା ବ୍ଲଗ୍ ସୁଟ୍ କରମି ବୋଲୁଥିଲି, କାଁ କରି ବର୍ଷା ଟିକେ ଟିକେ ହଉଛେ ବୋଇଲେ ଭଲସେ ସୁଟ୍ ନାଇଁ କରି। ଆଉର ଇଟା ବାହାରି ଯାଇଛେଁ ଘଣ୍ଟେଶ୍ୱରୀ ଟେମ୍ପଲ୍। ଚାଲୁନ୍ ଭିଡ଼ିଓକେ ଷ୍ଟାର୍ଟ କର୍ମା। ଷ୍ଟାର୍ଟ କରବାର ଆଗରୁ ମୋ ଚ୍ୟାନେଲ୍‌କେ ନୂଆ ଆସିଛେ, ଚ୍ୟାନେଲ୍ ସବସ୍କ୍ରାଇବ୍ କରନା, ବେଲ୍ ଆଇକନ୍‌କେ ଦବେଇ ନଉନ୍। ଚାଲୁନ୍ ଭିଡ଼ିଓକେ ଷ୍ଟାର୍ଟ କର୍ମା, ବାହାରି ଯିମା ଘଣ୍ଟେଶ୍ୱରୀ ଟେମ୍ପଲ୍। ଇଟା ଅଧା ଦୂର ପଲେଇଲି ନ, ଦେଖିପାରୁଥିବେ, ପୁରା ଜଙ୍ଗଲ, ଅଲଗା ରାସ୍ତା ଗୁଟେ ଆଡ଼େ ଆସିଛୁଁ, ଯେନ୍ଟା କି ଇହାଦେ ଅଲଗା ରାସ୍ତା ଆଡ଼େ ଆସିଛୁଁ। ଆଉର ମୌସମ ବି କେନ୍ତା ଅଛେ, ଚାଲୁନ୍ ଦେଖଉଛେଁ କେନ୍ତା ମୌସମ ଅଛେ ଯେ। ମୌସମ ବି ମସ୍ତ ଅଛେ ବେଲେ, ଆଜ୍ ପୁରା ଇଟା ଆସି ଯାଇଛୁଁ, ଦେଖିପାରୁଥିବେ। ମୌସମ ଯେନ୍ତା ଅଛେ, ଆଜ୍ ପୁରା ମସ୍ତ, ବୁଲି ଯିବାର ପାଗ ବି ଥିଲା, ଆଉର ଆଜ୍ ହଉଛେ ବାର୍ଥଡେ ବେଲେ ସେଥିର୍ ଲାଗି ଇଟା ପଲେଇ ଆଇଛୁଁ। ଅଧା ଦୂର ପଲେଇଲି ନ, ଦେଖିପାରୁଥିବେ। ଚାଲୁନ୍ ବାହାରିମା, ବହୁତ ବେଲ୍ ହେଲାନ। ତ ହେ ଗାଇସ୍, ଇଟା ଯେନ୍ଟା କି ମୋର୍ ସାଙ୍ଗ ଦେଖିପାରୁଥିବେ, ଦେଖୁ ଯେନ୍ଟା କି ବରଗଡ଼ ନେଇ ଯାଇଥିଲି, ବରଗଡ଼ ବାଟୁ ଇଟା ଆସିଲୁ, ଦେଖିପାରୁଥିବେ, ଇଟା ପୁରା ପାସ୍‌କେ ପଲେଇ ଆଇଲୁନ, ଦେଖିପାରୁଥିବେ। ଚାଲୁନ୍ ଦେଖଉଛେଁ। ତ ରାସ୍ତା ଯେନ୍ତା ଅଛେ, ମୌସମ ବି ହେନ୍ତା ଅଛେ, ଦେଖିପାରୁଥିବେ। ଯେନ୍ତା ରାସ୍ତାକେ ପୁରା ହେନ୍ତା ମସ୍ତ ମୌସମ ଅଛେ, ଦେଖିପାରୁଥିବେ। ଭିଉ ପୁରା ଗଜବ ଅଛେ ଭାଇ, ଜଙ୍ଗଲ ରାସ୍ତା। ଚାଲୁନ୍ ଦେଖଉଛେଁ ଆଗକେ ଆଗକେ କେନ୍ତା ରାସ୍ତା ଅଛେ ଯେ। ତ ଇଟା ଦେଖିପାରୁଥିବେ, ଆମେ ଯେନ୍ଟା କି ପୁରା ପାସ୍‌କେ ପଲେଇ ଆଇଲୁନ, ମୋର୍ ସାଙ୍ଗ ଗୁଟେ ସାଙ୍ଗେ। ଇଟା ଦେଖିପାରୁଥିବେ ପୁରା କେନ୍ତା କେନ୍ତା ରାସ୍ତା ଅଛେ, ଚାଲୁନ୍ ଦେଖଉଛେଁ। ଭିଡ଼ିଓକେ ଲାଷ୍ଟ ତକ୍ ଦେଖୁନ୍, ପୁରା କେନ୍ତା କେନ୍ତା ରାସ୍ତା ଅଛେ, ଚାଲୁନ୍। ପୁରା ରାସ୍ତା ଦେଖ ଭାଇ କେନ୍ତା ଅଛେ ଯେ, ପୁରା ଜଙ୍ଗଲ ବାଲା ରାସ୍ତା ଏ, ଦେଖିପାରୁଥିବେ। ପୁରା ଏନ୍ତା ରାସ୍ତାରେ ଗଲେ ପୁରା ମଜା ଗୁଟେ ଅଲଗା। ଦେଖିପାରୁଥିବେ କେନ୍ତା ରାସ୍ତା, ପୁରା ମୌସମ ବି ଏକ ନମ୍ବର ଅଛେ। ରାସ୍ତା ପୁରା ଜଙ୍ଗଲି ରାସ୍ତା ଏ, ଦେଖ। ଆଉ ଏନ ଗାଁ ଗୁଟେ ଅଛେ ଆଗକେ, ଚାଲୁନ୍ ଦେଖଉଛେଁ କେନ୍ତା ଗାଁଟେ ଅଛି। ଗୁଟେ ନ ଗାଁ ଅଛେ ଏଇ ରାସ୍ତାରେ, ଦେଖିପାରୁଥିବେ। ତ ଗାଁ ନ ଗୁଟେ ରହେବାର ମଜା ଅଲଗା ଏ, ଦେଖିପାରୁଥିବେ। ଉପରେ ପାହାଡ଼ ଅଛେ, ପୁରା ଜଙ୍ଗଲ ଆରୁ ଗାଁ ତଲେ। ଦେଖ କେନ୍ତା ଗାଁ ଯେ, ଭିଉ ପୁରା ଗଜବ ଅଛେ, ଦେଖିପାରୁଥିବେ। ଇଟା ଦେଖିପାରୁଥିବେ, ଆମେ ଯେନ୍ଟା ପହଞ୍ଚିଲୁନ, ଇଟା ହଉଛେ ଯେନ୍ଟା କି ଗେଟ୍, ଏନ ପାର୍କ ଅଛେ ଘଣ୍ଟେଶ୍ୱରୀର। ଆଉ ଏଟା ଯେନ୍ଟା ଗେଟ୍, ଇଟା ଦେଖିପାରୁଥିବେ, ଆମେ ପଳେଇ ଆଇଲୁନ। ଉପର ଆଡୁ ଆସିଛୁଁ ଇଥର ବେଲେ। ଚାଲୁନ୍ ବାଇକ୍ ଫାଇକ୍ ଥୁଇମା, ଚାଲୁନ୍ ଭିତରକେ ଯିମା। ଚାଲୁନ୍ ପହେଲା ପାର୍କିଂରେ ବାଇକ୍ ଥୁଇମା। ଏଇଟା ଯେନ୍ଟା ଗେଟ୍ ଦେଖିପାରୁଥିବେ। ଚାଲୁନ୍ ପହେଲା ବାଇକ୍ ଥୁଇ ନେଲୁ, ଏଇଟା ଚାଲୁନ୍। ବର୍ଷା ବି ହଉଛେ ଟିକେ ଟିକେ ବେଲେ। ଏଇଟା ଦେଖିପାରୁଥିବେ, ମୀନା ବଜାର ମାନେ ଏଇଟା ସାଇଡ୍ ସାଇଡ୍‌ରେ ଅଛି। ଏଇଟା ଦୁହି ଲୋକ ବାହାରି ଯାଇଛୁଁ, ଦେଖିପାରୁଥିବେ। ପୁରା ବର୍ଷା ବି ବହୁତ ହେବା, ଯେନ୍ଟା କି ହଉଛେ, ଦେଖିପାରୁଥିବେ ଟିକେ ଟିକେ। ପୁରା ଏନୁ ବର୍ଷା ହେଇଛେ ବେଲେ ଭିଜି ଯାଇଛେ ସବୁ। ପୁରା ଏନ୍ତା ପାର୍କ ମାନେ ବନେଇଛନ୍, ଦେଖିପାରୁଥିବେ, ଏନୁ ଯେନ୍ଟା କି ଫଟୋ ହେସନ୍। ଏଇଟା ପୁରା ଚଲତିଲ କଥା ହେତିଲ ଦୁହି ଲୋକ ଯାଉଛନ୍। ଚାଲୁନ୍ ଦେଖଉଛେଁ ବାକି ଆଜି କେତେ ଭିଡ଼ ଅଛନ୍ ଯେ ଦେଖଉଛେଁ। ଆଜି ତ ବର୍ଷା ହଉଛେ ବେଲେ ତ ଜହ ଭିଡ଼ ନାଇଁ ଥିବେ। ଚାଲୁନ୍ ଦେଖଉଛେଁ। ପହେଲା ତ ଚାଲୁନ୍ ଇନୁ ଆମର ବୁଟ୍ ଫୁଟ୍ ଥୁଇକରି ଚାଲୁନ୍ ପୂଜା ସାମାନ ଘିନମା ପହେଲା। ଓ ଅଲଗା ଥର ବହୁତଟେ ମାକଡ଼ ମାନେ ଥିସନ୍, ଇଥର କେନ୍ତା ହେଇଛେ ବହୁତ ଗୁଠେ ମାକଡ଼ ମୁକଡ଼ା ନାଇନ, ଦେଖିପାରୁଥିବେ ପୁରା ଖାଲି ଅଛନ୍, ହେଲେ ପୁରା ନଡ଼ିଆ ଧରିକରି ଯାଇ ନାଇଁ ପାର ହେନ୍ତା ଛଡ଼ାସନ୍। ଆଜି ମାକଡ଼ ମୁକଡ଼ା ନାଇନ। ଚାଲୁନ୍ ପୂଜା ସାମାନ ଘିନମା ପହେଲା, ଆଉର ଯିମା ମନ୍ଦିର ଭିତରକେ। ଇନୁ ଘିନମା ଯେନ୍ଟା କି ମନ୍ଦିର ସାଇଡ୍‌ରେ ପୂଜା ସାମାନ। ଚାଲୁନ୍ ପହେଲା ପୂଜା ସାମାନ ଘିନମା ଆଉର ତାରପରେ ଯିମା। ଇନୁ ଦେଖିପାରୁଥିବେ ଏଇଟା ପୂଜା ସାମାନ। ଆଉ ଇନୁ ବହୁତ ରେଟ୍ ଭାଇ, ପୁରା ଘରୁ ଧରିକରି ଆସବାର କଥା ପୂଜା ସାମାନ, ଇନୁ ବହୁତ ରେଟ୍। ଦେଖୁଥିବେ ଏତ୍କି କି ଏଇଟା 60 ଟଙ୍କା ନେଲା। ହେଥିର୍ଲାଗି ଘରୁ ଧରିକରି ଆସ୍ବ। ଆଉ ଆଜି ଭିଡ଼ ନାଇନ, ଦେଖିପାରୁଥିବେ ବହୁତ କମ୍ ଭିଡ଼ ଅଛନ୍। ହେଲେ ଅଲଗା ଥର ଆସିଲେ ବହୁତ ଭିଡ଼ ଥିସନ୍। ଚଲୁନ୍ ପୂଜା ପୂଜି କର୍ମା ଆଉର୍ ଚଲୁନ୍ ଏନ୍ଜୟ କରୁନ୍, ଭିଡିଓ କେ ଦେଖୁନ୍, ପୁରା ଲାଷ୍ଟ ତକ୍ ଦେଖିବେ। ବର୍ଷା ହଉଛେ ବେଲେ ବି ସବୁଆଡ଼େ ପାନି ଅଛେ, ଦେଖିପାରୁଥିବେ। ଚଲୁନ୍ ପୂଜା ପୂଜି କର୍ମା ଆଉର୍ ଦେଖଉଛେଁ ସବୁଆଡ଼େ ଭିଉ। ତ ହେ ଗାଇସ୍, ଦେଖିପାରୁଥିବେ ଏଇଟା ଯେନ୍ତାକି ଆମେ ପୂଜା ପୂଜି କରି କରି ବାହାରି ଆଇଲୁନ, ଦେଖିପାରୁଥିବେ। ଆଉର୍ ମନ୍ଦିର ଭିତରେ ସୁଟ୍ ନାଇଁ କରନ୍, କ୍ୟାମେରା ଫ୍ୟାମେରା ଏଲାଉ ନାଇନ। ଏଇଟା ଦେଖିପାରୁଥିବେ, ପୂଜା ପୂଜି କରି କରି ଆସଲୁନ। ଆଉ ଇନୁ ଫଟୋ ଫୁଟା ଦୁଇ ଚାରିଟା ହଉଛୁ। ଆଉର୍ ଆଗକେ ଯିମା, ସିଆଡ଼େ ବସମା କେ, ପୁରା ଶାନ୍ତି ଲାଗ୍ସି ମନ୍ଦିର ନ ବସଲେ। ଚାଲୁନ୍ ଆଗକେ ଯିମା, ହେନ ବସି ବୁସା କରି ତାରପରେ ସେ ବ୍ରିଜ୍ ଆଡ଼କେ ବୁଲି ଯିମା। ଚାଲୁନ୍ ଦେଖଉଛେଁ। ଆଉ ତାରପରେ ଘରକେ ବାହାରିମା। ହେନୁ ଦେଖିପାରୁଥିବେ ଏଇଟା ବସଲୁ ଘେ, ହେନୁ ବୁଲାବୁଲି କରୁଛୁଁ, ଫଟୋ ଫୁଟା ହଉଛୁଁ, ଦେଖିପାରୁଥିବେ। ତ ଏଇଟା ସେ ତ ବିଜିରେ ଅଛନ୍, ଦେଖିପାରୁଥିବେ। ଆଉ ଇନୁ ଚାଲୁନ୍ ବାହାରିମା, ଇନୁ ଘେ ବସିକରି ସେ ବ୍ରିଜ୍ ଆଡ଼କେ। ଏଇଟା ଦେଖିପାରୁଥିବେ, ବ୍ରିଜ୍ ଆଡ଼କେ ବାହାରୁଛୁଁ, ବର୍ଷା ବି ହେଇଗଲାନ, ଦେଖିପାରୁଥିବେ। ଚାଲୁନ୍, ଇ ସାଇଡ୍ ବି ଯେନ୍ଟା କି ମୀନା ବଜାର ମାନେ ବହୁତ୍ ଅଛେ। କାଁ କରି ସେ ସାଇଡ୍ ରୁ କମ୍ ଅଛେ, ଇ ସାଇଡ୍ ଜହ ଅଛେ, କାଁ କରି ଇ ସାଇଡ୍ ରେ ଜହ ଆଏସନ୍ ବୁଲି ବ୍ରିଜ୍ ଆଡୁ। ଆମେ ବି ସେ ସାଇଡ୍ ରୁ ଆସବାର୍ କଥା, ଲେକିନ୍ ଇ ସାଇଡ୍ ରୁ ଆସଲୁ। ଇ ସାଇଡ୍ ରୁ ଫାର୍ଷ୍ଟ ଟାଇମ୍ ଆସଲୁ, କେଭେ ନା ଆସିଥାଇ, ସେଥିର୍ ଲାଗି। ଦେଖିପାରୁଥିବେ, ଆଉ ଏଇଟା ଆମେ ବର୍ଷା ହେଇଗଲା, ଦେଖିପାରୁଥିବେ, ପୁରା ଅଧା ଦୂରେ ଲୁକିଛୁ, ଏଇଟା ପୁରା ଭିଜି ଭୁଜା ଗଲୁନ। ଏଇଟା ହେନ୍ତା ବର୍ଷା ହଉଛେ ପୁରା, ଦେଖିପାରୁଥିବେ କେନ୍ତା ଗଜବ ବର୍ଷା ହଉଛେ। ଆଉ ଭିଉ ଦେଖ, ପୁରା ଗଜବ ଭିଉ ଅଛେ। ଚାଲୁନ୍ ଆଗକେ ଦେଖାମା। ଆଉର୍ ମୋର୍ ମୋବାଇଲ୍ ରେ ଚାର୍ଜ ବି ନାଇନ, ଯଦି ସୁଇଚ୍ ଅଫ୍ ହେଇଯିବା ବେଲେ ଏତ୍କିରେ ଭିଡିଓ ବନ୍ଦ କରିଦେମି। ଚାଲୁନ୍ ଦେଖଉଛେଁ, ଏଇଟା ଯାଉଛୁଁ ଚାଲତିଲ୍। ବର୍ଷା ହଉଛେ ଟିକେ ଟିକେ, କେନ୍ତେ ପଲାମୁ ବୋଲୁଛୁଁ, ଏଇଟା ଜହ ବର୍ଷି ନେଲା, ଦେଖିପାରୁଥିବେ। ଗୁଟେ ଗଛ ତଲେ ଏଇଟା ଲୁକିଛୁଁ। ବହୁତେ ବର୍ଷା ହେଲା ବେଲେ ଏଇଟା ଆମେ ପଲେଇ ଆଇଲୁ ଆଉର୍ ଫେର୍ ଏଇଟା ଆସଲୁ ନା ବ୍ରିଜ୍ ନିକେ, ଆରେ ବ୍ରିଜ୍ ନିକେ। ଚାଲୁନ୍ ଦେଖଉଛେଁ। ବହୁତେ ବର୍ଷା ହେଲା ବେଲେ ପଲେଇ ଆସଲୁ। ଏଇଟା ଆରେ ବ୍ରିଜ୍ ନିକେ ଆସଲୁ ନା, ଦେଖିପାରୁଥିବେ। ଇଆଡୁ ହେଇକରି ଫିର୍ ପଲାମା ସିଆଡ଼କେ। ମୋବାଇଲ୍ ବି ଚାର୍ଜ ନାଇନ, ସେଥିର୍ ଲାଗି। ଏଇଟା ଦେଖିପାରୁଥିବେ, ଏଇ ବ୍ରିଜ୍ ରେ ଏଇଟା ଯାଉଛୁଁ। ଇହାଦେ ତ ପେନ୍ ନାଇନ ଜହ, ବର୍ଷା ତ ଜହ ନୁହେଁ ହେ ବେଲେ ନାଇନ ପେନ୍। ଚାଲୁନ୍, ଇ ଭିଡିଓରେ ଏତ୍କି। ଭିଡିଓ ବି ଭଲ୍ ଲାଗିଥିବା ବେଲେ ଚ୍ୟାନେଲ୍ କେ ସବସ୍କ୍ରାଇବ୍ କରିନେବେ ଆଉର୍ ବେଲ୍ ଆଇକନ୍ କେ ଦବେଇ ନେବେ ଆଉର୍ ସାଙ୍ଗ ମାନଙ୍କର ସାଙ୍ଗେ ସେୟାର କରିନେବେ। ଚାଲୁନ୍, ଭିଡିଓ କେ ଆଉ ଗୁଟେ ଇଣ୍ଟରେଷ୍ଟିଂ ସା ଭିଡିଓରେ ମିଲମା। ଜୟ ମା ସମଲେଇ।